ତ ଆମେ ଏଖେନ୍ ପରୀକ୍ଷଣ ଗୁଟେ କର୍ମା ଯେ ତୁମର ନିଶ୍ୱାସ ବାୟୁରେ ଅଙ୍ଗାରକାମ୍ଳ ଅଛେ କି ନି ନା। ଯଦି ନିଶ୍ୱାସ ବାୟୁରେ ଅଙ୍ଗାରକାମ୍ଳ ଥିବା, ଆମେ ଚୁନ ପାଣିଟା ହ୍ୱାଇଟ୍ କଲର୍ ହେଇଯିବା। କେନ୍ କଲର୍ ହେଇଯିବା? White colour. ଆଉ ଥରେ କର। ହେଲା। ତ ଶ୍ୱାସକ୍ରିୟା କରଲ ବେଲେ ବାୟୁଟା ଭିତରେ ପଶଲା ତୁମର। ବାୟୁଟା ଭିତରେ ପଶସି ବେଲେ ବାୟୁରେ ଆମର ଶରୀର ଭିତରେ ଫୁସଫୁସ ଅଛି। କାଏଁଟା ଅଛି? ଫୁସଫୁସ। ଫୁସଫୁସ କେନ୍ ଗ୍ୟାସକେ ଗ୍ରହଣ କରସି? ଅମ୍ଳଜାନକେ ଗ୍ରହଣ କରସି। କାଏଁଟା ଗ୍ରହଣ କରସି? ହଁ, ଆଉ ଯେତକି ତୁମେ ଭାତ, ଦାଏଲ ଖାଇଥିଲ କିନି ସବୁ, ଆଉ କାମ ଫେର କରୁଛ କିନି, ଖେଲୁଛ, ଦୌଡୁଛ, ବୋଲେ ତୁମର ଶରୀର ନେ କୋଷ ଭିତରେ, ତୁମର କୋଷ କେନେ ଅଛେ? କୋଷ କହିଲେ କାଏଁଟା? ତୁମର ମାଂସ କେନ୍ କେନ୍ ଅଛେ? ହାତ ଗୋଡ଼ ଦେଖାନ୍ତା, ଦେଖ, ମାଂସପେଶୀ ଇଗୁରା ଦେଖୁଛ? ଇଗୁରା ସବୁ କୋଷରେ ତିଆରି ହେଇଛେ ଇଗୁରା। ଇଗୁରା ଦେଖୁଛ? ଇଗୁରା ସବୁ ହାତ ଗୋଡ଼ ତୁମର ଯେତକି ବି ଦେଖୁଛ, ଇଗୁରା ସବୁ କାଏଁଥି ତିଆରି ହେଇଛେ? କୋଷ। ଯେନ୍ ମାଂସ ଖାଏସ, ମାଂସଟା କାଏଁଟା ହେ? କୋଷ ହେ। ହେଲା? ସବୁ କୋଷରେ ତିଆରି। ଆମର ଶରୀରଟା କାଏଁଥି ତିଆରି ହେ? କୋଷ। ତ ଯେତକି ତୁମେ ଖାଇଥିଲ, ଖାଦ୍ୟ ପଦାର୍ଥ ଆଉ ଅମ୍ଳଜାନ ଦୁହିଟା ମିଶିଯିସି ଆଉ କୋଷ ନେକେ ପହଞ୍ଚସି। କୋଷକେ ବି ଭୋକ ଲାଗ୍ସି। ତ ଦୁଇଟା ଜିନିଷ କୋଷ ନେକେ ପହଞ୍ଚଲା, ଖାଦ୍ୟ ପଦାର୍ଥ ବି ପହଞ୍ଚଲା ଆଉ ଅମ୍ଳଜାନ ବି ପହଞ୍ଚଲା। ତାରପରେ ତୁମକେ ଶକ୍ତି ମିଲଲା। ତ ଶକ୍ତି ମିଲସି ବେଲେ ଆମର୍ ଶରୀରରେ ଅଙ୍ଗାରକାମ୍ଳ ଗ୍ୟାସ୍ ବନସି, ଅଙ୍ଗାରକାମ୍ଳ ବନସି। ଯେତେବେଲେ ଶକ୍ତି ଉତ୍ପନ୍ନ ହେସି, ଆମର୍ ଶରୀରରେ କାଣା ବନସି? ଅଙ୍ଗାରକାମ୍ଳ। କାଣା? ତ ଅଙ୍ଗାରକାମ୍ଳ ଗ୍ୟାସ୍‌କେ ସେନୁ କୋଷନୁ ଆଏସି, ରକ୍ତ ମାଧ୍ୟମରେ ଆଏସି ଫୁସଫୁସ୍ ନେକେ। ଆଉ ଫୁସଫୁସ୍ ନୁ କରି ଯେତେବେଲେ ତୁମେ ଶ୍ୱାସକ୍ରିୟା ଯେନ୍ ନିଶ୍ୱାସ ଛାଡ଼ସ, ଛାଡ଼ ତ ଟିକେ। ଛାଡ଼ଲ ବୋଲେ ଅଙ୍ଗାରକାମ୍ଳ ଗ୍ୟାସ୍‌ଟା ପଲାଲା। କେନ୍ ଗ୍ୟାସ୍‌ଟା ପଲାଲା? ଅଙ୍ଗାରକାମ୍ଳ। ତ ଆମେ ଏଖେନ୍ ପରୀକ୍ଷଣ ଗୁଟେ କର୍ମା ଯେ ତୁମର ନିଶ୍ୱାସ ବାୟୁରେ ଅଙ୍ଗାରକାମ୍ଳ ଅଛେ କି ନି ନା। ଯଦି ନିଶ୍ୱାସ ବାୟୁରେ ଅଙ୍ଗାରକାମ୍ଳ ଥିବା, ଆମେ ଚୁନ ପାଣିଟା ହ୍ୱାଇଟ୍ କଲର୍ ହେଇଯିବା। କେନ୍ କଲର୍ ହେଇଯିବା? White colour. ତ ପହିଲେ କେନ୍ତା ବନାମା ଯେ ଦେଖ, ମୁଇଁ ବତଉଛେଁ କେନ୍ତା ବନାମା ଯେ। ଦେଖ, ସବୁନୁ ପହିଲେ କାଁ କର୍ମା ଯେ, ଆସ, ଏଠି ଆସ, ଏଠି ପାଖକେ ଆସ। ହଁ। ଏଠି କାଣା ନେଇଛେଁ ଦେଖ ତ? ପାଣି। ପାଣି ନେଇଛେଁ। ଆଉ ଏଇଟା କାଏଁଟା ହେବ? ଚୁନ। ଚୁନ ହେ ନା? ହଁ। ତ ଆମେ ସବୁନୁ ପହିଲେ କାଁ କର୍ମା ନା, ପାଣିରେ କାଣା ମିଶାମା? ଚୁନ। ଚୁନକେ ମିଶେଇ ଦେମା। ଦେଖ, ମିଶଉଛେଁ, ହେଁ? କେନ୍ତା ହଉଛେ ବୋ? ହେଁ? ବୁଟବୁଟି ବାହାରୁଛେ ନା? ଆଚ୍ଛା, ହଉ, ପବନ ବାୟୁ ଯେତିକି ଥିଲା, ସବୁ ବାହାରି ଯାଉଛେ ନା? ଏଖେନ୍ ମୁଇଁ ଟିକେ ମିଶେଇ ଦଉଛେଁ ଚୁନଟାକେ। କେନ୍ତା ରଙ୍ଗ ହେବା କହ ତ? ଧଲା। ଧଲା ହେବା କି ଲାଲ ହେବା କି ନିଲିଆ କି ଶାଗୁଆ, କେନ୍ତା ରଙ୍ଗ ହେବା? ଧଲା। ତୁମେ ତ ସବୁ ଜାନିଛ ବୋ, ନା? ଆଉ ଚୁନକେ କାଏଁ କରସନ୍ କହ ତ? ଭାଙ୍ଗ ଟିକେ ଦେସନ୍। ଆଉ କାଏଁ କରସନ୍ ଚୁନକେ? ଘରେ ଲଗାସନ୍। ଘରେ ଲଗାସନ୍। ଘରେ ପେଣ୍ଟିଂ କରସ କି ନି? ହଁ। ହେଲେ ଘରଟା ସୁନ୍ଦର ସଫା ଦିସି, ଧଲା କଲର୍ ଦିସି, ହେଇ ଚୁନ ହେଟା। ହେଲା? ତ ଦେଖ, ଏଖେନ୍ କେନ୍ତା ରଙ୍ଗ ହେଇଗଲା ପାଏନଟା, ଟିକେ ଦେଖ ସମସ୍ତେ, କେନ୍ତା ରଙ୍ଗ ହେଲା ପାଏନଟା ଯେ? ଧଳା। ଧଳା ରଙ୍ଗ ହେଇଗଲା। ଦୁଧ ବଗିର। ହଁ, ଦୁଧ ବଗିର ହେଇଗଲା ନା, କ୍ଷୀର ଲେଖେ ହେଇଗଲା ନା? ହଁ। ପିଇବ କି ଟିକେ? ଠିକ୍ ଅଛି। ଏଖେନ୍ ଚୁନ ପାନିଟା ଧଳା ହେଇଗଲା। ଆମେ କାଏଁ କର୍ମା ନା, ଇଟାକେ କିଛି ସମୟ, ଇଟାକେ ମୁଇଁ ଟିକେ ଦେଖ ବୁଲି ଦଉଛେଁ ଆଉ ଟିକେ ପାଖୁ ଦେଖ ସମସ୍ତେ। ତୁଇ ବି ସୁପ୍ରଭା ଟିକେ ଦେଖ ପାଖୁ। ଦେଖ, କେନ୍ତା ରଙ୍ଗ ହେଲା? ଧଳା। ଏଖେନ୍ ମୁଇଁ କାଏଁ କରବି ନା, ଇଟାକେ ଗୁଟେ ହଁ, ପୁରା ତଲେ ଭାଗୁଛେ। ହେଲା, ତଲେ ଯାଉଛେ କି ନି? ହଁ। ଧୀରେ ଧୀରେ ତଲେ ବସୁଛେ, ଟିକେ ଡୁଙ୍ଗିକିରି ଦେଖ ସମସ୍ତେ। ହଁ ଆଜ୍ଞା। ରହ, ରହ, ନି ହଲା। ବସୁଛେ ତଲେ? ହଁ, ଟିକେ ସମୟ ଅପେକ୍ଷା କର୍ମା। ଏଖେନ୍ ଦେଖ, ଉପରଟା କେନ୍ତା ଅଛେ? ଏ ସଫା ହେଲା ନା? ଆଉ ଚୁନର ଧଳା ରଙ୍ଗଟା କେନ୍ଦି ଗଲା? ଏଖେନ୍ ଆଉ ଗୁଟେ କାମ କରିକେ ଲାଗବା ଆମକୁ। କାଏଁ କର୍ମା? ଆଉ ଇଟା ଆଉ ଗୁଟେ ବିକର୍‌ଟେ ଅଛେ ଆମର୍ ନେ। ଇ ଯେନ୍ ଉପରେ ଯେନ୍ ସଫା ପାନିଟା ଆସଲା, ଇଟାକେ ଆମେ ଇଥି ଢାଲମା। ହେଲା? ଢାଲବାଟାକେ କାଣା କହେସନ୍? ଆସ୍ରବଣ। କାଏଁ କହେସନ୍? ଆସ୍ରବଣ। ଦେଖ, ଆସ୍ରବଣ ପ୍ରକ୍ରିୟା କରୁଛେଁ, ଦେଖୁଛ ଇଟା? ଏଖେନ୍ ଆଘର ଲେଖେ ଧଳା ଅଛେ କି ଟିକେ କମି ଯାଇଛେ ନା? ଏଖେନ୍ ମୁଇଁ ଏଥି ଢାଲି ଦଉଛେଁ। ଆଗେ କିନ୍ତୁ ପୁରା କ୍ଷୀର ଲେଖେ ପୁରା ଧଲା ଥିଲା ନା? ଏଖେନ୍ ତ କ୍ଷୀର ଲେଖେ ଧଲା। ଟେଷ୍ଟ ଟ୍ୟୁବରେ ଏଟାକେ ଟିକେ ନେବ। ଦେଖ, ଏନ୍ତା ନେବାର ଅଛି। ହେଲା? ହଁ। ତାରପରେ ଗୁଟେ ଗୁଟେ ଆମର ଏଟା ପାଇପ୍ ସବୁ ଅଛେ, ଏଟା ଗୁଟେ ପାଇପ୍ ଆଏ। ଦେଖ, ଏଖେନ୍ ମୁଇଁ ପାଇପ୍ ପୁରା ସଫା ଦିଶୁଛେ। ହଁ। ଏଖେନ୍ ମୁଇଁ ଯାଦୁ କରିକରା ଏଟାକେ ହ୍ୱାଇଟ୍ କରିଦେବି। ହେଲା, ଧଳା ରଙ୍ଗ କରିଦେବି। ହେଲା, ଚલો, 1, 2, 3, ଷ୍ଟାର୍ଟ କହ। 1, 2, 3, ଷ୍ଟାର୍ଟ। ଆଜ୍ଞା, ଧଲା ହେଇଯାଉଛେ। କେନ୍ତା ରଙ୍ଗ ହେଲା? ଧଲା। ଦେଖିପାରଲ ପିଲାମାନେ? ହଁ। ପହଲେ କେନ୍ତା ସଫା ଥିଲେ କେ ଦିଶୁଥିଲା, ହଁ। କିନ୍ତୁ ଫୁକି ଦେଲା ବେଲେ କେନ୍ତା ରଙ୍ଗ ହେଲା? ଧଲା। ଯାଦୁ ହେଲା। ଯାଦୁ ତମେ କରିପାରବ କି ନି? ଯାଦୁ ଏନ୍ତା ଯାଦୁ କରବ ତ? ହଁ। ହଉ, ଠିକ୍ ଅଛେ। ତ କାଁ ହେଲା ଯେ ଧଳା ହେଲା? ଚୁନ ପାନିରେ ଯେତେବେଲେ ଅଙ୍ଗାରକାମ୍ଳ ଗ୍ୟାସ୍ ବାଜିଯିସି ବା ତାର୍ ସଙ୍ଗେ ରାସାୟନିକ ପ୍ରତିକ୍ରିୟା ହେସି, କେନ୍ ରଙ୍ଗ ହେସି? ଧଲା। ଧଳା ରଙ୍ଗ ହେସି। ବୁଝିପାରଲ? ହଁ। ତ ତୁମକେ ହେଥିର୍ ଲାଗି ଇ ପରୀକ୍ଷଣଟା ସବକେ ଥରେ ଥରେ କରବାର୍ ଅଛି। ଠିକ୍ ଅଛେ? ତ ଏଖେନ୍ ମୁଇଁ ତୁମକେ ଦେବି, ଭଲ୍ ଅଛେ ପାନିଟା। ନିଅ, ଟିକେ ଟିକେ ନିଅ। ହେଲା, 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 ବେଶୀ ହେଇଗଲା। ହଁ, ହେଲା, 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 ରଖିଦେ, ହଁ। ଯେ ସାର୍ ଲାଗି ସାଇଡ୍ ହୁଅ। ହେଲା, ହେଲା। କେତେ ହସୁଛି। ଲାଇନ୍ ସେ ଠିଆ ହେଇଥାଅ। ହେଲା। ହେଲା, ଚଲୋ ସାଇଡ୍ ହୁଅ, ନି ଫୁକିଥାର, ଏକା ସାଙ୍ଗେ ଫୁକମା। ହେଲା, ହେଲା, ବେଶୀ ହେଇଗଲା। ଟିକେ କମ୍ ନେବୁ ହେଲେ ଠିକ୍, ବେଶୀ ନେଲେ ଅସୁବିଧା ହେ। ତୋର ନାକେ କାନେ ବାହାରି ଯିବା। ଧୀରେ ଧୀରେ କରି କର। ହେଲା, ପୁରା ଧୀରେ ଧୀରେ, ହଡ଼ବଡ଼ାବନି। ଆଜ୍ଞା, ଉପରକେ ଘିଚବାର ଅଛି କି? ଫୁକବାର ଅଛି। ହଁ, ହେତ୍କି ନିଅ, କମ୍ ନେବ ହେଲେ ଭଲ୍ ହେସି। ପୁରା ବହୁତ ଟାଇମ୍ ଲାଗବା, ଧୀରେ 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 ଯେତେ ସ୍ଲୋ କରିପାରବ, ହେତ୍କି। ହଁ। ହେଲା, ଠିକ୍ ଅଛେ, ଚଲୋ ଷ୍ଟାର୍ଟ କର୍ମା। 1, 2, 3, ଷ୍ଟାର୍ଟ। ପୁରା ଧୀରେ ଧୀରେ କର। ବୁଡ୍ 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 କରବା। ହସବାର୍ ନି ନା, ପରୀକ୍ଷଣ କରଲା ବେଲେ ହସବ ନି, ନାହେଲେ ଛିଟକିସି, ଅସୁବିଧା ବି ହେସି। ଧୀରେ ଧୀରେ ପୁରା ଯେତେ ସ୍ଲୋ କରିପାରବ, ପାଏନ୍ ନି ପଡ଼ବାର୍ କଥା ବାହାରେ। ଦେଖା। ଦେଖୁନ୍, କାହାର କାହାର ଧଲା ହେଲା, ଦେଖ ଟିକେ, ମତେ ଦେଖାଅ। କାହାର କାହାର ଧଲା ହେଲା, ନିଜେ ଦେଖ। ବହୁତ ବଢ଼ିଆ ହେଇଛେ, ଦେଖ। ତୋରଟା ନିହା, ଆଉ ଟିକେ ଖୁବ୍ ହେଇଛେ କାଏଁ ତୋରଟା? ଖୁବ୍ ଧଲା ହେଇଛେ ତୋରଟା। ଦେଖ, ବହୁତ ବଢ଼ିଆ ହେଇଛେ। ଦେଖ, ପୁଷ୍ପା, ଦେଖା ତୋରଟା। ହଁ, ମସ୍ତ ହେଇଛେ। ଯେତେ ଫୁକବ ହେତେ ହେବା। କିନ୍ତୁ ଖୁବ୍ ଫୁକଲେ, 5-7 ମିନିଟ୍ ଫୁକବ ହେଲେ ଫେର୍ ଧଲା ହେଇଯିବା। ଯେନ୍ତା କଲରଲେସ୍ ଥିଲା, କଲରଲେସ୍ ହେଇଯିବା। ଏଖେନ୍ ଧଲା ହଉଛେ, ଖୁବ୍ ଫୁକଲେ କଲରଲେସ୍ ହେଇଯିସି। ଯେନ୍ତା ପହିଲେ ଥିଲା ହେନ୍ତା ହେଇଯିସି। ଚଲୋ ଫୁକ। ମୋରଟା ନି ହେଇ। ଆର୍ ଫୁକ, ହେଇଛେ, ବଢ଼ିଆ ହେଇଛେ, ଆଉ ଟିକେ ଫୁକ। ଆଜ୍ଞା। ହଁ, ବଢ଼ିଆ ହେଇଛେ। ହେଉଛି? ବଢ଼ିଆ ସାଉଣ୍ଡ ଶୁନଉଛେ ବୋ। ବଢ଼ିଆ ହେଇଛେ ନା? ହଉ, ଠିକ୍ ଅଛେ। ହେଲା, ସମସ୍ତଙ୍କର ଧଲା ହେଇଛେ। ଦେଖ ପିଲାମାନେ, ମୁଇଁ ଧରିଛେଁ, ଦେଖ, ତୁମେ ଯେନ୍ତା ନେଲ, ମୁଇଁ ବି ଗୁଟେ ଧରିଛେଁ, ଦେଖ। ଇତାର ସଙ୍ଗେ ଲାଷ୍ଟରେ କମ୍ପେୟାର କର୍ମା ଆମେ ଯେ କେତେ ଧଳା ହେଲା। ଚલો ସେନେକି ଚલો। ତୁଳନା କର୍ମା। ହେଲା, ୱାନ୍, ଧୀରେ ଧୀରେ କରବ, ହେଁ? ହଁ, ଚલો ଷ୍ଟାର୍ଟ କର। ୱାନ୍, ଚୁନ ପାନିର ରଙ୍ଗ ପହିଲେ କେନ୍ତା ଥିଲା? ଧଳା। ତାପରେ ସେଟା କିଛି ସମୟ ରଖିଦେଲା ବେଲେ ଉପରଟା ସଫା ହେଇଗଲା। ତାରପରେ ଯେତେବେଲେ ସଫା ଚୁନ ପାନିଟାକେ ଆମେ ଉପର ଚୁନ ପାନିକେ ଢାଲିକରି ନେଲା, ଆଉ ତୁମେ ଯେତେବେଲେ ଫୁକଲ ବେଲେ ତୁମର ଯେନ୍ ଛାଡୁଛ ବାୟୁ ବା ଏଥି ଫୁକୁଛ, ହେଥି ଅଙ୍ଗାରକାମ୍ଳ ଗ୍ୟାସ୍ ଅଛେ, ବୁଝିଲ? ଅଙ୍ଗାରକାମ୍ଳ ଗ୍ୟାସ୍ ଯେତେବେଲେ ଏଥି ବାଜଲା, କେନ୍ ରଙ୍ଗ ହେଲା? ଧଳା ରଙ୍ଗ ହେଲା। ଜାନଲ ସମସ୍ତେ? ଠିକ୍ ଅଛେ, ଚଲ ରଖ।